ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆମେ ସମସ୍ତେ ଭଲ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ସମସ୍ତେ ବି ବହୁତ ଭଲରେ ଥିବେ। ଆଉ ଦେଖୁନ୍, ଇଟା ପଲେଇ ଆସଲା ମଗଶିର ମାସର 2 ନମ୍ବର ଗୁରୁବାର। ଫାର୍ଷ୍ଟ ଗୁରୁବାର ଭିଡିଓ ମୁଇଁ ଅପଲୋଡ କରିଥିଲି, ଆଉ ତାହାକେ ଆପଣମାନେ ବହୁତ ସାରା ଭଲ ପାଇବାର ଦେଇଛନ୍, ତ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ କଥା, ସେଥିରେ ଦୁଇ ତିନି ଜଣ ମତେ କମେଣ୍ଟରେ କହିଥିଲେ କି ଲକ୍ଷ୍ମୀ ମାଙ୍କୁ ମନ୍ଦାର ଫୁଲ ନାଇଁ ଚଢ଼ନ୍ ବୋଲିକିରି। ଆମେ ତ ନାଇଁ ଜାନିଥାଇ, ମାକେ ବି ମୁଇଁ ଆସିକିରି କହେଲି କି ମା ଏନ୍ତା କମେଣ୍ଟ କରିଥିଲେ ଆଉ ମନ୍ଦାର ଫୁଲ ନାଇଁ ଦିଅନ୍ ବୋଲି। ତ ମା ବି କହେଲେ, ମୁଇଁ ତ ନାଇଁ ଜାନିଥାଇ, ଯଦି ଏନ୍ତା କହୁଛନ୍ ବେଲେ ଆମେ କାଁ କରିଦେମା, ଆଉ ନାଇଁ ଦଉଁ କହେଲେ। ଆଉ ଆପଣମାନେ ଯେନ୍ ଭିଡିଓକେ ଦେଖିକରି ଏନ୍ତା ଭଲ୍ ହଉ, ଭୁଲ୍ ହଉ, ଯେନ୍ଟା ବି କମେଣ୍ଟ ମତେ କହୁଛନ୍, ଜାନିକିରି ଖୁସ୍ ଲାଗଲା, ମାକେ ବି ମୁଇଁ କହେଲି। ତ ଏନ୍ତା କମେଣ୍ଟ କରୁଥିବେ, ଯେନ୍ଟା ଭୁଲ୍ ହଉ, ଭଲ୍ ହଉ, କାହେଲେ କି ନା ସମସ୍ତେ ତ ସବୁ ଜିନିଷ୍ ନାଇଁ ଜାନିଥାନ୍ ନା, ତ ଭୁଲ୍ ଥିଲେ ଯଦି ଜଣାଲେ ଜାନିକିରି ସେ ଭୁଲ୍କେ ଠିକ୍ କରି ହେସି ଫେର୍। ତ ଠିକ୍ ଅଛେ, ଆଜିକା 2 ନମ୍ବର ପାଲିଟା ଆଉ ଆମେ କାଣା କାଣା କରୁଛୁଁ, କେନ୍ତା କରି 2 ନମ୍ବର ପାଲିଟା କର୍ମା, ସବୁ କିଛି ମୁଇଁ ଭିଡିଓରେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖବେ। ଆଉ ପଛାଡୁ ସାଉଣ୍ଡ ଆସୁଥିବା, ମା ଲକ୍ଷ୍ମୀଙ୍କର ପୁରାଣ ବାଜୁଛେ, ନାନୀ ପୂଜା କରୁଛନ୍। ତ ମୁଇଁ ଜଲ୍ଦି ଜଲ୍ଦି ଯାଉଛେଁ, ଛୁଆମାନଙ୍କର ଟିଫିନ୍ ଟିଫିନ୍ ଟିକେ ବନାମା, ତାକର ସ୍କୁଲ ଅଛେ ଫେର୍ ଇହାଦେ। ତ ଜଲ୍ଦି ତାକର୍ ଟିଫିନ୍ ବନେଇକିରି ଫେର୍ ଦୁଇପହରଲେ ରନ୍ଧା ବଢ଼ା ସବୁ ଜଲ୍ଦି ଜଲ୍ଦି କରିକିରି ମାଙ୍କୁ ଫେର୍ ଅନ୍ନ ଭୋଗ ଲଗାମା। ତ ଠିକ୍ ଅଛେ, ଚାଲୁନ୍। ଏଇଟା ଦେଖୁନ୍, ନାନୀ ଏଇଟା ପଲେଇ ଆସିଥିଲେ, ଆଉ ଏଇଟା ମହାପ୍ରଭୁଙ୍କର ଲାଗି ଭୋଗ ଏଇଟା ବାଢ଼ି ଦଉଛନ୍, ତିନ୍ ଜାଗା ଏଇଟା ଭୋଗ ବାଢ଼ି ଦଉଛନ୍। ଭୋଗ ଭୋଗ ବାଢ଼ିକିରି ତାପରେ ଫେର୍ ପୂଜା କରବାଟା ଷ୍ଟାର୍ଟ କରବେ। ସବୁ ଭଲସେ ସଫା କରିକିରି ଧୁଇ ଧୁଆ କରି ଭୋଗ ଏଇଟା ବାଢ଼ି ଦେଲେ, ଆଉ ତାପରେ ଦେଖୁନ୍ ଏଇଟା ବାଟ ପୂଜା କରବାର୍ ଲାଗି ପଲେଇ ଆସିଥିଲେ। ବାଟର ପୂଜା ଏଇଟା କରିଦେଲେନ ମାଙ୍କୁ। ଦେଖୁନ୍, ଏଇଟା ଦୀପ ଆଉ ଅଏଁଲା ପତର ଫୁଲ୍ ଦେଇକିରି ପୂଜା କରିକିରି ଭୋଗ ବି ଲଗେଇ ଦେଇଛନ୍। ତାପରେ ଯେନ୍ ଝୁଟି ମାନେ ସବୁ ଅଛେ ନା, ସବୁ ଝୁଟିନୁ ଟିକେ ଟିକେ ପୂଜା କରିକିରି ମାଙ୍କୁ ଏଇଟା ବରିକିରି ଏଇଟା ଘରକେ ନଉଛନ୍। ଏଇଟା ଦେଖୁନ୍, ସବୁ ଝୁଟିରେ ଫୁଲ୍ ଟିକେ, ଚାଉଲ୍ ଟିକେ ଆଉ ସିନ୍ଦୁର ଟିକେ ମଖେଇକିରି ଦୀପ ଦେଖେଇ ଦେଖେଇ ତାପରେ ଏଇଟା ଘରକେ ମାଙ୍କୁ ଡାକି ଆନମୁ। ଆଉ ଏଇଟା ବାହାରେ ଖାଲି ଝୁଟି ପକେଇଥିଲୁ, ଭିତରେ ଏନ୍ତା ନାଇଁ ପକେଇନୁ, କେନ୍ତା କି ଛୁଆମାନେ ଫେର୍ ଆସଲେ ନା, ଆଉ ସବୁକେ ଉସ୍କେଇ ଦେସନ୍, ଆଉ ମହାପ୍ରଭୁଙ୍କର ଏନ୍ତା ଉସ୍କାଲାଟା ଫେର୍ ମାଡ଼ଲେ ଭଲ୍ ନାଇଁ ଲାଗେ ବୋଲି ଭିତରେ ଏନ୍ତା ନାଇଁ ଦେଇ, ତାପରେ ଟିକେ ଟିକେ ଖାଲି ସାଇଡ୍ ସାଇଡ୍ରେ ଦେଇଥିଲୁ, ଯେନ୍ତା ଛୁଆମାନେ ନାଇଁ କିଛି କରିପାରବେ ବୋଲି। ଆଉ ତାପରେ ଦେଖୁନ୍, ବାଟେ ପୂଜା କରିକିରି ମାଙ୍କର ଜାଗାରେ ବି ଏଇଟା ନାନୀ ଝୁଟି ପକେଇ ଦେଇଛନ୍। ତାପରେ ଏଇଟା ମୁଇଁ ପଲେଇ ଆସିଥିଲି କିଚେନ୍କେ, କ୍ଷୀରି ବସେଇକି ଯାଇଥିଲି, ତ କୁକର୍ ଦେଖୁନ୍ ଉପରେ ସବୁ ଏଇଟା ବାହାରି ଯାଇଛେ, ପୁରା କ୍ଷୀରି ହେଇଯାଇଥିଲା। ଆଉ ଏଇଟା ଛୁଆମାନଙ୍କର ଟିଫିନ୍ରେ ଦେବାର୍ ଲାଗି ଏଇଟା ମୁଗ୍ ଟିକେ ବତୁରେଇଥିଲୁ, ମୁଗ୍ର ସେ ଯେନ୍ ଚକୁଆ ଟାଇପ୍ର କରସନ୍ ସେଟା କରିକିରି ତାହାକୁ ଟିଫିନ୍ରେ ଦେମୁ। ଆଉ ଏଇଟା ଦେଖୁନ୍, ଏଇଟା ମୁଗ୍ ଏଇଟା ଭଲସେ, ସେ ଛାଲି ମୁଗ୍ ଥିଲା ନା, ତ ତାହାକେ ମୁଇଁ ଭଲସେ ରେତି ରେତିକିରି ଧୁଇଦେଲି, ତ ଟିକେ କେନ୍ତା ସଫା ହେଇଯାଇଛେ ପୁରା ଏଇଟା। ତାପରେ ଏଇଟାକେ ଦେଖୁନ୍, ଏଇଟା ଗ୍ରାଇଣ୍ଡର ଜାର୍ରେ ଦେଇକିରି ଏଇଟାକେ ପିସି ଦେମି। ଏଇଟା ଜଲ୍ଦି ପିସି ଯାଏସି, ବେଶୀ ଟାଇମ୍ ନା ଲାଗେ। ଆଉ ବେଶୀ ପାନିଆ କରବା ନାଇନ, ଟିକେ ଏନ୍ତା ମୋଟା ମୋଟା ଥିଲେ ଆଉ କଲେ ନା ଚକୁଆଟା ଭଲ୍ ହେସି, ନାହେଲେ ଟିକେ ଓହଲି ଯାଏସି, ଭଲ୍ ନାଇଁ ହୁଏ। ତ ବିନା ପାଏନ୍ ଦେଇକିରି ଏଇଟାକେ ପିସି ଦେମି। ତାପରେ ଦେଖୁନ୍, ନାନୀ ଏଇଟା ପୂଜା ଲାଗି ମାଙ୍କୁ ବସେଇ ଦେଲେନ ତାକର୍ ଜାଗାରେ। ଆଉ ଦେଖୁନ୍, ଏଇଟା ହେନେ ଧୂପ ଦୀପ ଦେଇକିରି ପୂଜା କରିଦେବେ। ଆଉ ମାଙ୍କର ଝୁଟି ଟିକେ ତଲେ ଟିକେ ଟିକେ ନାଇଁ ଶୁଖିଥାଇ, ଟିକେ ଏନ୍ତା ଉଦା ଉଦା ଥିଲା, ତ ଭଲ୍ କରି ଟିକେ ଫଟୋ ନା ଆସବାର୍ ଏଟା। ତାପରେ ଦେଖୁନ୍, ଏଇଟା କଲସ ବସେଇଦେଲେ, ମାଙ୍କୁ ବି ସବୁ ଚାଉଲ୍ ଦେଇକିରି ପୂଜା କରିଦେଲେ। ତାପରେ ଚାଉଲ୍ ମୁଗ୍ ଦେଇ ସାରିଲା ପରେ କଲସନୁ, ଦୀପନୁ ମାଙ୍କୁ ଏଇଟା ସିନ୍ଦୁର ଲଗେଇ ଦଉଛନ୍। ସିନ୍ଦୁର ଲଗେଇ ସାରିଲା ପରେ ତାପରେ ଫୁଲ୍ ଆଉ ମାଙ୍କର ଅଏଁଲା ପତର ପ୍ରିୟ ଥିସି, ତ ମାଙ୍କୁ ଅଏଁଲା ପତର ବି ଲଗା ହେସି, ତ ଅଏଁଲା ପତର ବି ଅନା ହେଇଛେ। ଆଉ ଏଇଟା ପ୍ରଥମାଷ୍ଟମୀ ନାଇଁ ଗଲେ ଗେଣ୍ଡୁ ଫୁଲ୍ ନାଇଁ ଦିଅନ୍ କହେସନ୍, ତ ଏଇଟା ଆମେ ନାଇଁ ଆନିଥି। ଏଇଟା ପ୍ରଥମାଷ୍ଟମୀ ଗଲା, ବୁଧବାର ଦିନ ପ୍ରଥମାଷ୍ଟମୀ ଥିଲା ବେଲେ ଏଇଟା ଗୁରୁବାର ଦିନ ତାପରେ ଫୁଲ୍ ଆନିକିରି ମାଙ୍କୁ ଲଗଉଛୁ, ନହେଲେ ଫାର୍ଷ୍ଟ ପାଲି ଆମେ ମାଙ୍କୁ ଫୁଲ୍ ନାଇଁ ଦେଇଥାଇ। ଆଉ ଅଧା ଜଣ ମତେ କମେଣ୍ଟ କରିଥିଲେ କି ମନ୍ଦାର ଫୁଲ୍ ବି ମାଙ୍କୁ ନାଇଁ ଦିଅନ୍ ବୋଲିକି, ତ ଆମେ ନାଇଁ ଜାନିଥାଇ ସେ କଥାଟା। ତ ସେ କଥା ଫେର୍ ମାକେ ମୁଇଁ କହେଲି ବେଲେ ତାପରେ ଏଥର ଆମେ ମନ୍ଦାର ଫୁଲ୍ ନାଇଁ ଦେଇ, ଏଇଟା ଗୋଲାପ ଫୁଲ୍ ଦୁଇଟା ଆନିଥିଲୁ। ଆଉ ଗୋଲାପ ଫୁଲ୍ ବି ଦେସନ୍ କି ନାଇଁ ମୁଇଁ ତ ନାଇଁ ଜାନି ଏଇଟା, ବାକି ବହୁତ ସୁନ୍ଦର ଲାଗୁଥିଲା ତ ମାଙ୍କୁ ଏଇଟା ଦେଇଦେଲୁ। ତାପରେ ଫୁଲ୍ ଚଢ଼େଇ ସାରିଲା ପରେ ଦେଖୁନ୍, ନାନୀ ଏଇଟା ଧୂପ ଆଉ ଦୀପ ଦେଇ ଦଉଛନ୍, ଧୂପ ବେଲେ ଧୂପ ଖାଡ଼ି ଦେଇ ଦଉଛନ୍। ତାପରେ ଫେର୍ ଧୂପ ତ ସେ କାଞ୍ଚି ବାଲା ଜାଗାରେ ଫେର୍ ଥରେ ଦେବେ। ତାପରେ ଏଇଟା ବୃନ୍ଦାବତୀ ନିକେ ଆସିକିରି ମାଙ୍କୁ ଏଇଟା ଭୋଗ ଲଗେଇକିରି ପୂଜା କରିଦେଇଥିଲେ ଏଇଟା। ତାପରେ ମୁଇଁ ଏଇଟା ପଲେଇ ଆସିଥିଲି ଦେଖୁନ୍ କିଚେନ୍କେ। ଅଧା ଟିକେ ଟିକେ ନାନୀର କ୍ଲିପ୍ ମାନେ ବି ଦେଇ ଦଉଥିଲି, ଅଧା କିଚେନ୍ରେ ବି କାମ ଥିଲା ତ ସେଟା ବି ଏଇଟା କରି ପକଉଥିଲି ମଝି ମଝି ମିଶେଇ କରି ସବୁ। ଆଉ ଏଇଟା ଦେଖୁନ୍, ସେ ଚକୁଆର୍ ଲାଗି ଗୁଡ଼୍ ଦେଇକିରି ଚକୁଆ ବନାମି, ଚିନି ନାଇଁ ଦେଇ। ଛୁଆମାନଙ୍କୁ ଟିକେ ଗୁଡ଼୍ଟା ଭଲ୍ ଲାଗେ ବୋଲି ଗୁଡ଼୍ ଟିକେ ଦେଇ ଦଉଛେଁ, ଆଉ ଟିକେ ପୁରା ପିଞ୍ଚ ବାଗି ସୋଢ଼ା ଟିକେ, ଏଇଟା ଖାଇବାର୍ ସୋଢ଼ା ଯେନ୍ ଟିକେ ଦେଇ ଦେଇଛେଁ ଏଇଟା। ଆଉ ତାପରେ ଗୁଡ଼୍କେ ଭଲସେ ବିଲାବାଲେ ଦେଖୁନ୍, ଚାମଚରେ ଭଲସେ ଲାଗି ଟିକେ ଫେଣ୍ଟି ଦେମି, ତ ଗୁଡ଼୍ ବି ବିଲିଯିବା। ଏଫାଲେ ସାଇଡ଼୍ରେ ଏଇଟା ଦେଖୁନ୍, କ୍ଷୀରି ବି ମୋର୍ ରେଡ଼ି ହେଇଯାଇଥିଲା, କୁକର୍ରେ ସିଟି ମାରି ଦେଇଥିଲା, ତ ଏଇଟା ଗୁରସ୍ ଦେଇକି ସେଟାକେ ଫୁଟେଇ ଦଉଛେଁ। ଚିନି ଚୁନା ସବୁ ସେଥିରେ ଦେଇଦେଲିନ, ଆଉ ଇଲାଇଚି, ତେଜପତର ସବୁ ଦେଇ ଦେଇଛେଁ ସେଥି। ତାପରେ ଦେଖୁନ୍, ସେଟା ଭଲସେ ଫେଟି ହେଇଯାଇଥିଲା ଗୁଡ଼୍ ଆଉ ସେ ମୁଗ୍କେ। ତ ତାପରେ ଏଇଟା ତାୱା ବସେଇଦେଲି, ତାୱାନୁ ଦେଇଦେଲି ତେଲ୍ ଟିକେ, ବାକି ଘି ଦେଲେ ବି ହେସି, ବାକି ଛୁଆମାନେ ଟିକେ ଘି ପସନ୍ଦ ନାଇଁ କରନ୍, ତ ତେଲ୍ ଦେଇ ଦେଇଛେଁ ଏଇଟା। ଆଉ ଟିକେ ଟିକେ ଏନ୍ତା ନେଇକରି ଦେଖୁନ୍, ଏଇଟା ଦେଇଦେମି, ଚାମଚରେ ଦେଲେ ବି ହେସି, ଏନ୍ତା ବଡ଼ ଚାମଚରେ ଦେଲେ ବି। ଆଉ ଏଇଟା ଛୋଟ୍ ଛୋଟ୍ ପିଠା ଟାଇପ୍‌ର ବନେଇଦେମି, ଯେନ୍ତା କି ଛୁଆମାନେ ଦେଖିକି ସେଟା ଉସତ୍ ହେବେ ଆଉ ଖାଇବାର୍ କି ବି ଇଣ୍ଟରେଷ୍ଟ ନେବେ ବୋଲିକିରି। ଦେଖୁନ୍, ଏଟା ଛୋଟ୍ ଛୋଟ୍ କରି ଏନ୍ତା ଚକୁଆ ଟାଇପ୍‌ର ବନେଇ ଦଉଛେଁ। ଆଉ ଦୁଇ ଛୁଆ ବି ଉସତ୍ ହେଉଥିଲେ, ବାକି ସବୁ ଫିନିଶ୍ କରି ଟିଫିନ୍ ନାଇଁ ଆସିଥେ, ସେମାନେ ଅଧା ଅଧା ଛାଡ଼ି ଆସିଥିଲେ, କେନ୍ତା କି ଫାର୍ଷ୍ଟ ଥର ଆମେ ଏଟା ଟ୍ରାଏ କରିଥିଲୁ, ଖାଇବେ କି ନାଇଁ ଖାନ୍ ବୋଲିକିରି। ତ ଦୁଇ ଲୋକ ଟିକେ ଟିକେ ହିଁ ଖାଇଥିଲେ। ତ ଦେଖୁନ୍, ଢାପିକି ରଖିଦେବେ ଏଟାକେ। ଆଉ ଏଟା ଲୋ ଫ୍ଲେମ୍‌ରେ କରବେ, ହାଇ ଫ୍ଲେମ୍ ନାଇଁ କରବେ, କେନ୍ତା କି ମୁଗ୍ ଏ ନା, ତ ତଲ୍ ଟିକେ କଲା କଲା ଯେନ୍ତା କଲେ ବି ହେଇଯାଏସି। ଆଉ ଗୁଡ଼୍‌ରେ ଫେର୍ ଦିଆହେଇଛେ, ଚିନି ଦେଲେ ତ ଟିକେ ଧୋବ୍ ହେସି, ନାହେଲେ ଗୁଡ଼୍ ଦିଆହେଇଛେ। ଦେଖୁନ୍, ଟିକେ ସାଇଡ଼୍ ସାଇଡ଼୍ କଲା କଲା ଟିକେ ହେଇଯାଇଛେ ଏଟା। ବାକି ନାଇଁ ପୁଡ଼ି ଏଟା, କଲା କଲା ଏଟା ତାର୍ କଲର୍ ଏ, ଗୁଡ଼୍ ଆଉ କଞ୍ଚା ମୁଗ୍ ନା, ସେ ଛାଲି ବାଲା ମୁଗ୍, ହେଥିର୍ ଟିକେ ଏନ୍ତା ହେଇଛେ ଏଟା। ତ ଦେଖୁନ୍, ଦୁହି ଆଡ଼ୁ ପୁରା ଭଲସେ ତାକେ ସେକିଦେଲି ମୁଇଁ। ଆଉ ଏଟାକେ ଇହାଦେ କାଢ଼ିଦେମା ଆଉ ଏନ୍ତା କରି ସବୁ ଚକୁଆକେ ବନେଇଦେମି ଛୁଆମାନଙ୍କର ଟିଫିନ୍‌ରେ। ସେଟାକେ ଫେର୍ ଦେଖୁନ୍, ଏଟା ପ୍ୟାକ୍ କରିଦେଲିନ। ଆଉ ସସ୍ ଫୁସା କିଛି ବି ନାଇଁ ଦେଇ, ସୁଜ୍ ନର୍ମାଲ୍ ହେନ୍ତା ଦେଇ ଦେଇଛୁଁ। ଆଉ ଦୁଇ ତିନିଟା ଏଟା ଅଗଲି ଯାଇଥିଲା, ତ ସେଟାକେ ମୁଇଁ ରଖିଦେଇଛେଁ। ତାକର୍ ଟିଫିନ୍ ରେଡି, ବଟଲ୍ ବି ରେଡି। ତ ତାହାକୁ ଯାଇକି ତାପରେ ସ୍କୁଲ ଲାଗି ଛାଡ଼ିକିରି ପଲେଇ ଆସ୍ଲୁ ଖୁଏଇ ଖୁଆ କରି। ଆଉ ଏଟା ଦେଖୁନ୍, ମୁଇଁ ଯେତେବେଳେ ଛାଡ଼ିକିରି ଛୁଆମାନଙ୍କୁ ଆସ୍ଲି ନା, ମା ଏଟା ପୂଜାପୂଜି ଘରଟା ବି କରିଦେଇଥିଲେ। ଆଉ ନାନୀ ଏଟା ଘରର୍ ସମସ୍ତଙ୍କର ଖାଇବାର୍ ଲାଗି ଏଟା ବନଉଥିଲେ ପୁରୀ। ଆମେ ମାନେ ତ ନାଇଁ ଖାଉଁ, ପିଲାମାନଙ୍କର ଖାଇବାର୍ ଲାଗି ପୁରୀ ଆଉ ତରକାରୀ ତରକାରୀ ଏନ୍ତା କିଛି ବି ନାଇଁ ବନେଇ, ଚାହାରେ ସେମାନେ ଖାଇଦେବେ ବୋଲି। ତାପରେ ଏଟା ଦେଖୁନ୍, ଆମିଲ୍ ଲାଗି ପାଏନ୍ ଏଟା ନାନୀ ବସେଇ ଦେଇଛନ୍, ପରିବା ବି ସବୁ କାଟି ଦେଇଥିଲେ, ଭେଣ୍ଡି, ମୂଲା, ବାଇଗନ୍, ମାଖନ୍ ସବୁ। ଦେଖୁନ୍, ଏଟା କାଟି ଦେଇଛନ୍, ହଲ୍ଦି ପାଏନ୍, ତେଲ୍ ଦେଇ ଦେଇଥିଲେ, ଆଉ ଏଟା କଟେଇ ଦେଇକିରି ନୁନ୍ ନୁନା ସବୁ ଦେଇଥିଲେ, ବସେଇ ଦେଇଥିଲେ। ଯେତେବେଲେ ପାଏନ୍‌ଟା ଫୁଟ୍ଲା, ମୁଇଁ ସବୁ ପରିବାକେ ଦେଇଦେଲି ଇନୁ, ଆଉ ଇହାଦେ ଏଟାକେ ଭଲସେ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ଏଫାଲେ ଦେଖୁନ୍, ପୁରୀ ଲାଗି ମୁଇଁ ତେଲ୍‌କେ ବି ଗରମ କରିଦେଇଥିଲି, ତ ନାନୀ ସେଫାଲେ ଜଲ୍ଦି ଜଲ୍ଦି ବେଲି ଦେଲେ, ମୁଇଁ ଜଲ୍ଦି ଜଲ୍ଦି ଛାନିଦେଲି, ତ ଜଲ୍ଦି ସେ ସରିଗଲା। ତାପରେ ଦେଖୁନ୍, କେତେ ମସ୍ତ ପୁରା ଫୁଲୁଛେ, ଭଟୁରା ଟାଇପ୍‌ର ପୁରୀ ମାନେ ହେଇଥିଲା ପୁରା। ନାନୀକେ ଏଟା ମୁଇଁ କହୁଥିଲି, କେଡ଼େ କେଡ଼େ ପୁରୀ କରିଛ, ପୁରା ଭଟୁରା ବାଗି ଫୁଲୁଛେ କହୁଥିଲି। ତ ଏଟା ଦେଖୁନ୍, ପୁରା ବଡ଼ ବଡ଼ଟା ଥିଲା, ପୁରା ଦୁମା ଦୁମା ହେଇକିରି ଗୋଲ ଗୋଲ ହେଇକିରି ଫୁଲୁଥିଲା, ପୁରା ମସ୍ତ ମସ୍ତ ପୁରୀ ବନିଥିଲା ପୁରା। ଟିକେ ସାଇଜ୍‌ରେ ବଡ଼ ଥିଲା ନା, ତ ହେଥିର୍ଲାଗି ପୁରା ସେ ଭଟୁରା ବାଗି ଲାଗୁଥିଲା ସେଟା। ତ ପୁରୀ ସେଫାଲେ ଛାନି ଦଉଛେଁ, ସାଇଡ଼୍‌ରେ ବସିଛେ ଆମିଲ୍। ଆମିଲ୍‌ରେ ତାପରେ ବେସନ ଟିକେ ଆଉ ଦହି ଟିକେ ମିଶାମୁ ବୋଲୁଥିଲୁ। ଆଉ କେନ୍ତା କି ସେ ପିଠଉ ଦେଲେ ନା ଟିକେ ଲେସୁନ୍ ଦେଲେ ଭଲ୍ ଲାଗ୍ସି, ଆଉ ଗୁରୁବାର ଦିନ ତ ପିଆଜ ଲେସୁନ୍ ନାଇଁ କରନ୍। ତ ଆମେ ହେଟା ଦହି ଟିକେ ଆଉ ବେସନ ଟିକେ ଦେମା କହିଲୁ, ଆର ବେସନ ଆଉ ଦହିକେ ନାନୀ ସେଫାଲେ ଗ୍ରାଇଣ୍ଡିଙ୍ଗ କରିଦେଉଥିଲେ ଟିକେ। ଦେଖୁନ୍, ଏଟା ଗ୍ରାଇଣ୍ଡିଙ୍ଗ କରିଦେଇଥିଲେ, ତ ସେଟାକେ ମୁଇଁ ଦେଖୁନ୍ ଏଟା ଆମିଲ୍‌ରେ ଦେଇଦେଲି ଏଟା। ଆଉ କାଣା କି ବେସନ ଟିକେ ଦେଲେ ଟିକେ ବହଲିଆ ବାଗି ହେସି ଟିକେ, ନାଇଁ ହେଲେ ଟିକେ ପାନିଆ ପାନିଆ ହେଇଥିସି ଆମିଲ୍। ତ ସେଟାକେ ଦେଖୁନ୍ ଦେଇଦେଲି, ଆଉ ଏଟାକେ ଆଉ ଫେର୍ ଫୁଟେଇଦେମା ଇହାଦେ। କଞ୍ଚା ବେସନର ଯେତେବେଲେ ବାସ୍ନା ନାଇଁ ଯିବା, ସେତେବେଲେ ତକ୍ ଫୁଟେଇଦେମି ଟିକେ। ତାପରେ ପୁରୀ ତ ଛାନି ଦେଇଥିଲି, ସାଇଡ଼୍‌ରେ ନାନୀ ଏଟା ବନେଇ ଦଉଛନ୍ ଜତନି ଆଉ କାଣା କି କାକରା କରବାର୍ ଲାଗି। ଫାର୍ଷ୍ଟ ଥର ତ ମୁଗ୍ ବରା କରିଥିଲୁ, ଫାର୍ଷ୍ଟ ଥର ମୁଗ୍ ବରା କରସନ୍ କହେସନ୍, ମା'ଙ୍କୁ ବରିକିରି ଆନସନ୍, ବରା ଦେଇକିରି କହେସନ୍। ତ ସେଟା ମୁଗ୍ ବରା କରିଥିଲୁ। ଆଉ ସେକେଣ୍ଡ ଥର ଏଟା କାକରା। ଦେଖୁନ୍, ଗୁଡ଼୍‌ର ଇଲାଇଚି ଟିକେ ପକେଇଦେଲେ, ଏଟା ତେଲ୍ 2 ଚାମଚ ଆଉ ଗୁଡ଼୍‌କେ ଦେଇଛନ୍ ପାଏନ୍‌ରେ ପିଘଲିବାର୍ ଲାଗି। ଯେତେବେଲେ ପାଏନ୍ ଫୁଟିଯିବା ନା, ସବୁ ଗୁଡ଼୍ ଭଲସେ ପିଘଲି ଯିବା। ଆଉ ତାପରେ ସେନୁ ଅଟା ଆଉ ସୁଜି ଦୁଇଟା ମିକ୍ସ କରିକିରି ବନାମୁ। ଏଫାଲେ ଆମିଲ୍ ବି ଫୁଟି ଯାଇଥିଲା, ତ ପାତଲଘଣ୍ଟାକେ ଏଟା ସିଝେଇକି ରଖିଥିଲି ଗୁଟେ ଜାଗାରେ। ଆଉ ଏଟା ଭେଣ୍ଡିକେ ବି ଭାଜି ଦଉଛେଁ, ଭାଜିକିରି ଭେଣ୍ଡିକେ ଆମିଲ୍‌ରେ ଦେମି। ତ ପାତଲଘଣ୍ଟାକେ ଆଉ ଭେଣ୍ଡିକେ ଥରେକେ ଦେଇଦେମା, ଆଉ ତାପରେ ସେଟାକେ ଲାଷ୍ଟକେ ଫେର୍ ପରଜିମା। ଏଫାଲେ ଦେଖୁନ୍, ପାଏନ୍‌ଟା ଫୁଟି ଯାଇଥିଲା ଜତନିର, ତ ନାନୀର ଦେଇ ଦଉଛନ୍ ସୁଜି, ଅଧା ସୁଜି ଦେବେ ଆଉ ଅଧା ଅଟା ଦେବେ, ଦୁଇଟା ମିକ୍ସ କରିକିରି ବନେଇଥିଲୁ। ବହୁତ ବଢ଼ିଆ ହେଇଥିଲା, ପୁରା ସଫ୍ଟ ଲାଗୁଥିଲା ପୁରା। ତ ଏଟା ଦେଖୁନ୍, ସୁଜି ଭଲସେ ଫୁଟିଗଲା କି ତାରପରେ ଦେଖୁନ୍, ନାନୀଟା ଦେଇ ଦଉଛନ୍ ଅଟା। କେନ୍ତା କି ସୁଜି ଟିକେ ପାଏନ୍‌କେ ସେ ଏବଜର୍ବ କରସି ନା, ତ ଭଲସେ ସୁଜିକେ ଫୁଟଲେ ଯାଇକି ତାରପରେ ଅଟା ଦେବେ, ନାହେଲେ ଜାନି ନାଇଁ ପାରନ୍ ତାର୍ ନାପଟା ଆଉ ସେ ଫେର୍ ଟାନ୍ ହେଇଯିବା ଟିକେ ଜତନିଟା। ତ ହେଥିଲାଗି ସୁଜି ଯେତେବେଲେ ଭଲସେ ଫୁଟିଗଲା, ତାର୍ ଉପରେ ହିଁ ଦେଇଦେଲି ଅଟା। ଏଫାଲେ ଦେଖୁନ୍, ଆମିଲିଟା ମିକ୍ସ କରିଦେଲି, ଯେନ୍ ପାତଲଘଣ୍ଟା ସିଝେଇକି ରଖିଥିଲି ପାତଲଘଣ୍ଟାକେ, ଆଉ ଏଟା ଭେଣ୍ଡିକେ, ଆଉ ଏଟାକେ ଫେର୍ ଘାଏ ହାତେ ଫୁଟବାର୍ ଲାଗି ଦେମା, କେନ୍ତା କି ଭେଣ୍ଡି ଆଉ ପାତଲଘଣ୍ଟା ଦେଇଛେ ନା, ତ ଭଲସେ ଫୁଟଲେ ଟିକେ ଭଲ୍ ହେବା, ଭେଣ୍ଡି ଟିକେ ସିଝଲା ବାଗି ହେଇଯିବା ଟିକେ। ହେନ୍ତେ ତ ଭାଜଲା ବେଲେ ସିଝି ଯାଇଥିସି, ବାକି ଫେର୍ ବି ଟିକେ ପାନି ପକାଲା ପରେ ଟିକେ ଭଲସେ ସିଝିଯିବା। ଏଫାଲେ ଦେଖୁନ୍, ଜତନି ହେଇଯାଇଥିଲା ରେଡି, କେତେ ମସ୍ତ ହେଇଥିଲା ପୁରା ଜତନି ପୁରା, ବେଶୀ ଟାଣ୍ ନାଇଁ କି ବେଶୀ ପାନିଆ ନାଇଁ, ପୁରା ମସ୍ତ ହେଇଥିଲା। ତ ନାନୀଟା ବନେଇ ଦଉଛନ୍ କାକରା। ତାପରେ ଏଟା ଅଧା ବନେଇ ଦଉଥିଲେ, ମୁଇଁ ସେଟା ଛାନି ଦଉଥିଲି, ତାପରେ ମୁଇଁ ଅଧା ବେଲଲି, ଆଉ ତାପରେ ଫେର୍ ଅଧା ଛାନି ଦେଲେ, ବହୁତଟେ ବନିଥିଲା ପୁରା। ତ ଏଟା ଦେଖୁନ୍, ଗ୍ଲାସ୍‌ରେ ଏନ୍ତା କାଟି ଦଉଛନ୍, ଅଧା ସେ ଗୋଲ୍ ଗୋଲ୍ କରିକିରି ସେ ଗିନାକେ ପ୍ଲେଟ୍‌ରେ ବି ଏନ୍ତା ଦବେଇ ଦେଲେ ବି କାକରା ବନସି। ତ ଆମେ ଏଇଟା ଏନ୍ତା ଗ୍ଲାସ୍‌ରେ କରିଦଉଛୁଁ ଏଇଟା, ନାହେଲେ ସେନ୍ତା କରି କଲେ ବି, ଦୁହି ଆଡ଼ୁ ଯେନ୍ତା ହିସାବେ କଲେ ବି କାକରା ମସ୍ତ ବନସି ପୁରା। ତ ଦେଖୁନ୍, କେତେ ମସ୍ତ ପୁରା ହେଇଥିଲା, ସ୍ମୁଥ୍ ହେଇଥିଲା ପୁରା, ଚିକନ୍ ବି ହଉଥିଲା ପୁରା। ତ ଏଇଟା ଦେଖୁନ୍, କରିଦେଲେ, ନାନୀ ପ୍ଲେଟ୍‌ରେ ଦେଇ ଦଉଛନ୍, ସେଫାଲେ ମୁଇଁ ଛାନିଦେମି। ଆଉ ତାପରେ ପନିର୍ ତରକାରୀ କରବାର ଥିଲା, ତ ସେନୁ ଟିକେ ଏନ୍ତା ଛୋଲେ ଏଇଟା ମିଶାମୁ ବୋଲି ରାତିନୁ ସେ ବତୁରେଇ ଥିଲୁ ଏଟା। ମା ସନ୍ଧ୍ୟା ଦେଲା ବେଲେ ଗାଧି ଦେଇଥିଲେ, ହେଥିଲାଗି ଚନାକେ ଟିକେ ବତୁରେଇ ଦେଇଥିଲେ ଗାଧଲା ପାଏନ୍‌ରେ। ତ ଚନାକେ ଏଇଟା ମୁଇଁ ସିଟି ଲଗେଇ ଦଉଛେଁ। ଦେଖୁନ୍, ସାଇଡ଼୍‌ରେ ଆମିଲ୍ ବି ଭଲସେ ଫୁଟିଗଲା, ତ ଆମିଲ୍‌କେ ଅଲଗେଇ ଦେଲି, ସେଫାଲେ ବସେଇଥିଲି ଚନା ସିଝବାର୍ ଲାଗି। ଆଉ ଇଆଡ଼େ ବନେଇ ଦଉଛେଁ, କାକରା ଛାନି ଦଉଛେଁ। ପୁରା କାକରା ପୁରା ତାର୍ ତାର୍ ଦେଖୁନ୍, କେନ୍ତା ମସ୍ତ ପୁରା ଉପରକେ ଫୁଲବା, ପୁରା ଗୁପଚୁପ୍ କେନ୍ତା ପୁରା ଗୋଲ୍ ଗୋଲ୍ ହେଇଥିସି କି ପୁରା ମସ୍ତ ହେଇଥିଲା। ଦେଖୁନ୍, ଏଟା ଆପେ ଆପେ ଫୁଲି ଯାଉଛେ। ଆଉ ପୁରା ବହୁତ ଜଲ୍ଦି ଜଲ୍ଦି ବନି ଯାଉଥିଲା। ଏଟା ଦେଖୁନ୍, ପୁରା ଉପରେ ଯେନ୍ ସେ ସର୍ ପଡ଼ଲା ବି ହେସି କହେସନ୍ କେନ୍ତା ଗୁଟେ, ମୁଇଁ ତ ନାଇଁ ଜାନି, ଏଟା ମା ଆର୍ କହେଲେ ଯେ ଜାନଲି। ତ ଏଟା ସର୍ ପଡ଼ଲା ବି ହେନ୍ତା ହେଇଯାଉଥାଏ ଏଟା ପୁରା। ଆଉ ସବୁ କାକରା ଦେଖୁନ୍ ଛାନିଦେଲି, ସାଇଡ଼୍ରେ ରଖିଦେଲି। ଆଉ ତାପରେ ସେ ଜାଗାରେ ଏଟା ଶାଗ୍ ଲାଗି ଦେଖୁନ୍, ଲାଲ୍ ଭାଜି ଅନା ହେଇଥିଲା। ତ ଲାଲ୍ ଭାଜିକେ ଭଲସେ କାଟିକିରି ଧୁଇ ଧୁଆ କରି ଏଟା ପରଝି ଦେଇଛେଁ। ଆଉ ଏଫାଲେ ଶାଗ୍ରେ ମିଶାବାର୍ ଲାଗି ମାଖନ୍ ଟିକେ ଆଉ ବାଇଗନ୍ ଟିକେକେ ସିଝେଇ ଦେଇଛେଁ। ତାପରେ ଯେତେବେଲେ ଏଟା ସିଝିଯିବା, ତ ସେଟା ଶାଗ୍ରେ ମିଶେଇ ଦେମି। ଇଫାଲେ ଦେଖୁନ୍ ପନିର୍କେ ବି କାଟିଦେଲିନ, ଆଉ ଏଟା କ୍ୟାପ୍ସିକମ୍କେ କାଟି ଦେଇଛେଁ, ଚନା ମିଶା ହେବା। ଆଉ ଏଟା ମସଲା ରିନ୍ଧି ଦେଇଛେଁ, ମଗଜ ଟିକେ, ଜିରା ଆଉ ଅଦା। ଛୁଆମାନେ ଖାଇବେ ବୋଲି ମିର୍ଚା ନାଇଁ ଦେଇ, ଆଉ ମିର୍ଚା ଦେଲେ ବି ହେବା, ନାକି ଛୁଆମାନେ ଖାଇବେ ବୋଲି ମିର୍ଚା ଟିକେ ମୁଇଁ ନାଇଁ ଦେଇ। ତାପରେ ଦେଖୁନ୍ ଏଟା ସାଇଡ଼୍ରେ ଦେଖୁନ୍, ଏଟା ସେ ମାଖନ୍ ଆଉ ବାଇଗନ୍ ଭଲସେ ସିଝି ଯାଇଥିଲା, ତ ଶାଗ୍କେ ସେନୁ ମୁଇଁ ମିଶେଇ ଦେମି। ଆଉ ଏଟା ଭଲସେ ତାକେ ମିକ୍ସ କରିଦେମା ଟିକେ ଇହାଦେ। ମସ୍ତ ହେଇଥିଲା ପୁରା। ଆମେ କେଭେ ମାଖନ୍ ନାଇଁ ଦଉଁ ଶାଗ୍ ଥି, ଖାଲି ବାଇଗନ୍ ବଡ଼ି ଦେଇକି ରାନ୍ଧୁଥିଲୁ। ବାକି ଏଥର ମାଖନ୍ ଟିକେ ଟ୍ରାଏ କରି ଦେଖୁଁ କହିଲୁ, ତ ମାଖନ୍ ଦେଇଥିଲୁ, ତ ସେଟା ବି ମସ୍ତ ଲାଗୁଥିଲା ପୁରା। ପୁରା ଲଟର ପଟର ଦେଖୁନ୍ ହେଇଛେ, ପୁରା ମିକ୍ସ ହେଇଛେ ପୁରା। ଆଉ ତ ଶାଗ୍ ବି ହେଇଗଲା ଏଟା, ଶାଗ୍କେ ବି ସାଇଡ଼୍ରେ କାଢ଼ିଦେଲି, କଢ଼େଇ ଦେଇଛେଁ, କଢ଼େଇ ଦେଇଦେଲି ତେଲ୍। ତେଲ୍ ଯେତେବେଲେ ଭଲସେ ଗରମ ହେଇଗଲା ନା, ତାପରେ ଦେଇ ଦେଉଛେଁ ଏଟା ସୋରଷୋ ଟିକେ, ଆଉ ଯେନ୍ ବାଟିକି ରଖିଥିଲି ମଗଜ, ଜିରା ଆଉ ଅଦାକେ ସେ ପେଷ୍ଟକେ ଏଟା ଦେଇଦେମି ଇହାଦେ ଏଟା। ଆଉ ଜାର୍କେ ବି ଭଲସେ ଧୁଇକିରି ପାଏନ୍ ଟିକେ ମିଶେଇକରି ବି ଦେଇଦେଲି। ତାପରେ ଦେଇଦେମା କେତେଟା ଶୁଖା ମସଲା, 2 ଚାମଚ ବାଗିର ଦେଖୁନ୍ ଦେଇଦେଲି ହଲ୍ଦି ପାଉଡ଼ର ଆଉ କାଶ୍ମୀରୀ ଲାଲ୍ ମିର୍ଚ ପାଉଡ଼ର ଚାମଚେ। ଏଟା ତ କଲର୍ ଲାଗି, ରାଗ୍ ନାଇଁ କରେ, ଛୁଆମାନେ ଖାଇବେ। ଆଉ ଚାମଚେ ବାଗି ଦେଇଦେଲି ଏଟା ଧନିଆ ପାଉଡ଼ର, କେନ୍ତାକି ଜିରା ତ ବାଟିଛେଁ, ଧନିଆ ନାଇଁ ବାଟିଥେ, ତ ସେଥିର୍ଲାଗି ଧନିଆ ପାଉଡ଼ର ଟିକେ ଦେଇଦେଲି। ଆଉ ଚାମଚେ ବାଗି ଦେଇଦେଲି ଏଟା ରୁଚି ବ୍ରାଣ୍ଡର ବିନା ପିଆଜ ଲେସୁନ୍ ବାଲା ସବଜି ମସଲା। ଆଉ ଇହାଦେ ମସଲାକେ ଭଲସେ କରି ଟିକେ କଷମା। ମସଲା ଯେତେ ବଢ଼ିଆ କଷି ହେବା, ତରକାରୀ ହେତେ ବଢ଼ିଆ ଲାଗ୍ବା। ଆଉ ସତେ ତରକାରୀ ବହୁତ ବଢ଼ିଆ ବନିଥିଲା ପୁରା, ସମସ୍ତେ କହୁଥିଲେ ଖାଇଲା ପରେ। ତ ହେଟା ମସଲାକେ କଷବାର୍ ଲାଗି ଲୋ ଫ୍ଲେମ୍ରେ ଛାଡ଼ିଦେଲି। ସେ ଫେଲେ ଚନା ସିଝି ଯାଇଥିଲା ବେଲେ ତାପରେ ଫେରେ ଦେଖୁନ୍ ଏଟା ସେ ପନିର୍ ଯେନ୍ ରଖିଥିଲି, ପନିର୍କେ ଭଲସେ ଟିକେ ଏଟା ଭାଜି ଦଉଛେଁ ଲାଲ୍ ଲାଲ୍ କରି। ଛାନଲେ ବି ହେସି, ବାକି ବେଶୀ ଅଏଲି ହେଇଯିବା ବୋଲିକି ନାଇଁ ଛାନି, ଏଟା ଟିକେ ତାୱାରେ ଭାଜି ଦଉଛେଁ ଟିକେ। ଆଉ ପନିର୍ ଭାଜିଲା ବେଲେ ବିନା ତେଲ୍ରେ ବି ଭାଜି ହେସି, କେନ୍ତାକି ପନିର୍ରେ ଆପେ ଆପେ ତେଲ୍ ବାହାରି ଯାଏସି ପୁରା। ତ ସେ ଫେଲେ ପନିର୍ ଭାଜି ହେଇ ସାରିଲା ପରେ କ୍ୟାପ୍ସିକମ୍ ବି ଟିକେ ଭାଜି ଦେମି। ଦେଖୁନ୍, ପୁରା ଲାଲ୍ ଲାଲ୍ ହେଇକିରି ପନିର୍ ଭାଜି ହେଇଗଲା। ତ ପନିର୍କେ ଗୁଟେ ଜାଗାରେ ଅଲଗେଇ ଦେଲି, ଆଉ ଯେନ୍ କ୍ୟାପ୍ସିକମ୍ କାଟିକି ରଖିଥିଲି ସେଟାକେ ବି ଟିକେ ବାଇ ଭାଜି ଦେମି। ବେଶୀ ଭାଜବା ନାଇନ, ଜଷ୍ଟ ଟିକେ ସ୍ଲାଇଟ୍ ସ୍ଲାଇଟ୍ ଟିକେ ଭାଜି ଦେମା। ଆଉ ଯେତେବେଲେ କ୍ୟାପ୍ସିକମ୍ ଭାଜି ହେଇ ସାରବା, ତାପରେ ଏଫାଲେ ଦେଖୁନ୍, ସେଫାଲେ ଭାଜି ହଉଛି କ୍ୟାପ୍ସିକମ୍, ଏଫାଲେ ମସଲା ବି ଭଲସେ ଭାଜି ହେଇଥିଲା। ତ ସେନୁ ଦେଖୁନ୍ ପାତଲଘଣ୍ଟା ଦୁଇଟା କାଟିକି ଦେଇଦେଲି, ଆଉ ନୁନ୍ ନାଇଁ ଦେଇଥେ, ତ ନୁନ୍କେ ବି ଦେଇଦେଲି। ଆଉ ଇହାଦେ ଫେର୍ ଟିକେ ଭାଜିଦେମା, ଯେତେବେଲେ ତକ୍ କି ପାତଲଘଣ୍ଟା ଆମର୍ ଭଲସେ ଟିକେ ନାଇଁ ବିଲି ଯିବା। ଟିକେ ବାଇ ପାଏନ୍ ଦେଇଦେଲି, କେନ୍ତା କି ମସଲା ଟିକେ ଶୁଖା ହେଇଯାଇଥିଲା ନ, ତ ପାଏନ୍ ଟିକେ ଦେଇଦେଲି। ଆଉ ପାତଲଘଣ୍ଟା ଯେତେବେଲେ ତକ୍ ନାଇଁ ସିଝବା, ସେତେବେଲେ ତକ୍ ଆଉ ଟିକେ ଏଟାକେ ଭାଜିଦେମା। ସେଫାଲେ କ୍ୟାପ୍ସିକମ୍ ବି ଦେଖୁନ୍ ଭଲସେ ଭାଜି ହେଇଗଲାନ। ତ ସେ କ୍ୟାପ୍ସିକମ୍କେ ଅଲଗେଇ ଦେଲି, ଆଉ ସେଫାଲେ ଭାତ୍ ଲାଗି ପାଏନ୍ ବସେଇଦେଲି। ମସଲାରେ ଦେଖୁନ୍ ପାତଲଘଣ୍ଟା ଭଲସେ ବିଲି ଯାଇଥିଲା, ପାଏନ୍ ବି ସବୁ ଶୁଖା ହେଇଯାଇଥିଲା ନ, ତ ଅଧା କପ୍ ରଖିଥିଲି କଞ୍ଚା ଗୁରସ୍, ସେଟାକେ ଦେଇଦେଲି। ଆଉ ଏଟା ପନିର୍ ଆଉ କ୍ୟାପ୍ସିକମ୍କେ ଗରମ ପାଏନ୍ ଟିକେ ଦେଇକି ରଖିଥିଲି, ସେଟାକେ ସବୁ ଦେଇଦେଲି। ଦେଖୁନ୍, ଏଟା ଏଡ୍ କରିଦା। ଆଉ ଏଟା ପାନିଆ ପାନିଆ ଦିଶୁଛେ, ବାକି ଏଟା ପାନିଆ ନାଇଁ ହୁଏ। ଯେନ୍ ଚନା ସିଝା ହେଇଥିଲା, ଛୋଲେ କାବଲି ଚନା ଯେନ୍, ସେଟାକେ ବି ନୁ ଦେଇଦେଲି। ଦେଖୁନ୍, ଏଟା ଭଲସେ ଆଉ ଇହାଦେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା, ପୁରା ଶୁଖା ହେବାର୍ ତକ୍। ଆଉ ଆମକୁ ଲାଷ୍ଟରେ କରବାର୍ ଥିଲା ଏଟା ଦେଖୁନ୍ ସାରୁ ଭଜା। ଫାର୍ଷ୍ଟ ଥର କରିଥିଲୁ କଦଲୀ ଭଜା, ତ ଏଟା ସେକେଣ୍ଡ ଥର ଏଟା କରିଛୁଁ ସାରୁ ଭଜା। ଛୋଟ୍ ଛୋଟ୍ ସାରୁ ଏ, ତ ସେଟାକେ ସିଟି ଲଗେଇ ଦେଇଥିଲୁ। ଆଉ ଏଟା ଛାଲି ଦେଖୁନ୍ ଅଲଗେଇ କରି ଦୁଇ ଦୁଇ ଫାଲ୍ କରି କାଟି ଦେଇଛେଁ। ଇହାଦେ ଦେଇଦେଲି ନୁନ୍ ଟିକେ, ହଲ୍ଦି ପାଉଡ଼ର ଟିକେ, ଏଟା କାଶ୍ମୀରୀ ଲାଲ୍ ମିର୍ଚ ପାଉଡ଼ର ଟିକେ, ଆଉ ଇହାଦେ ଲାଷ୍ଟରେ ଦେଇଦେମି ଆରାରୁଟ୍ ପାଉଡ଼ର। ଆଉ ଏଟାକେ ଭଲସେ ସାନିଦେମା ଟିକେ। ଆଉ ଏଟା ତାୱାରେ ତେଲ୍ ଟିକେ ଦେଇକିରି ଲୋ ଫ୍ଲେମ୍ରେ ପୁରା ଲାଲ୍ ଲାଲ୍ ହେବାର୍ ତକ୍ ଭାଜିଦେମା। ତ ହେଟା ଦେଖୁନ୍, ସବୁଟାକେ ଭଲସେ ମିକ୍ସ କରିଦେଲି। ଆଉ ସାରୁ ଟିକେ ଘେଙ୍ଗଲାସି ନା, ଏନ୍ତିକି ଦିଶି ରସ୍ ରସ୍ ବାଗି ଏଟା। ବାକି ଯେତେବେଲେ ପୁରା ଲୋ ଫ୍ଲେମ୍ରେ ଲାଲ୍ ଲାଲ୍ କରି ଭାଜିଦେଲେ ନା, କିଛି ବି ନା ହୁଏ, ପୁରା ମସ୍ତ ହେବା। ତ ତରକାରୀ ଦେଖୁନ୍ ଭଲସେ ଫୁଟି ଯାଇଥିଲା, ଆଉ ଟିକେ ଟିକେ ପାନିଆ ଥିଲା, ତ ଲାଷ୍ଟ ଉପରେ ଦେଇଦେଲି ଆମେ କସୁରୀ ମେଥି ଟିକେ ଦେଇଦେଲି, ଭଲ୍ ବାସ୍ନା ଆଏସି। ଆଉ ଏଇଟା ଦେଖୁନ୍, ଲାଷ୍ଟକେ ତାପରେ ତରକାରୀ ହେଇଥିଲା, ତ ସେଟା ଅଲଗେଇ ଦେଲି। ଆଉ ଆମିଲ୍ ପରଛିବାର ବାକି ଥିଲା, ତ ଆମିଲ୍ ପରଛିବାର ଲାଗି ପଞ୍ଚଫୁଟନ୍ ଟିକେ, ଅଦା ଟିକେ ଛେଚିଲାଟା, ଆଉ ଏଇଟା ଶୁଖା ମିର୍ଚା ତିନି ଚାରିଟା, ଆଉ ମେର୍ସିଙ୍ଗା ପତର୍ ଟିକେ ଦେଇକିରି ଆମିଲ୍କେ ବି ପରଛି ଦେଲୁ। ତ ସବୁ ହେଇଗଲା ରେଡ଼ି। ଲାଷ୍ଟରେ ବାକି ଥିଲା ସାରୁ ଭଜା ଖାଲି। ଦେଖୁନ୍, ଆମିଲ୍ଟା କେତେ ସୁନ୍ଦର ଲାଗୁଛେ ପୁରା ଆମର୍, ମସ୍ତ ହେଇଥିଲା ପୁରା ଆମିଲ୍। ଆଉ ଏନ୍ତା ବେସନ୍ ଟିକେ ଆଉ ଅଦା, କାଣା କି, ସରି, ବେସନ୍ ଟିକେ ଆଉ ଦହି ଟିକେ ଦେଇକିରି ରାନ୍ଧଲେ ବି ଆମିଲ୍ ବହୁତ ବଢ଼ିଆ ହେସି ପୁରା। ତ ଦେଖୁନ୍, ଲାଷ୍ଟରେ ଥିଲା ସାରୁ ଭଜା। ତ ତାୱାରେ ଦେଇଦେଲି ତେଲ୍, ତାୱା ଭଲସେ ଗରମ ହେଇଥିଲା, ତ ଟିକେ ଫ୍ଲେମ୍କେ ଲୋ କରିଦେଲି। ଆଉ ସାରୁକେ ଦେଖୁନ୍, ଗୁଟେ ଗୁଟେ କରି ସବୁକେ ଦେଇ ଦେଇଛେଁ ପୁରା। ଆଉ ଲୋ ଫ୍ଲେମ୍ରେ ଢାପି କରି ତାକେ ଟିକେ ଭଲସେ ଭାଜିଦେମା, ପୁରା କ୍ରିସ୍ପି କ୍ରିସ୍ପି ଲାଲ୍ ଲାଲ୍ ସାରୁ ଭଜା ବନିକିରି ରେଡ଼ି ହେଇଯିବା। ତ ଏଇଟା ଦେଖୁନ୍, ସାରୁ ଭଜା ବି ହେଇଗଲା ବହୁତ ଜଲ୍ଦି ପୁରା। ଏଇଟା ଦେଖୁନ୍, ସିଝି ଯାଇଥିଲା ଟିକେ ନା, ଟିକେ ସିଝେଇଥିଲା, ଜଲ୍ଦି ସିଝବାର୍କେ ଟାଇମ୍ ନା ଲାଗେ। ଇହାଦେ ରନ୍ଧାବଢ଼ା ସବୁ ସରିଗଲାନ, ଆଉ ଖାଲି ଭାତ୍ ଟିକେ ହେବାର୍ ବାକି ଅଛେ। ଆଉ ଏଫେଲା ସାରୁ ଭଜାକେ ବସେଇଛେଁ, ଥରେ ହେଲାନ ଆଉ ଥରେ ବସେଇଛେଁ, ବାକି ସବୁ ରନ୍ଧାବଢ଼ାଟା ସରିଗଲାନ। ତ ଛୁଆମାନେ ଫେର୍ ଆସବେ ଇହାଦେ, ସ୍କୁଲ ଯାଇଛନ୍ ସେମାନେ। ତାପରେ ତାଙ୍କର ଆଇବାର ଆଗରୁ ଟିକେ ମାଙ୍କୁ ଭୋଗ ଲଗେଇ ଦେଇଥିଲେ ଠିକ୍ ହେସି, ନହେଲେ ଛୁଆମାନେ ଫେର୍ ଆସଲେ କେଚେର୍ କାଚେର୍ ଇଆଡ଼୍ ସିଆଡ଼୍ ହେବେ ଦୁଇଟା ଫେର୍। ଏଇଟା ଦେଖୁନ୍, ଭାତକେ ମୁଇଁ ଛାନି ଦଉଛେଁ। ଏଇଟା ଦୁଇ ଚଟୁ ଅଲଗେଇ ଦେଲେ କାଣା କି ନା ଫେର୍ ଜହ ହେଇଗଲେ ପଡ଼ି ଯାଏସି ଟିକେ। ସେ ସାରୁ ଭଜା। ତ ତ ଏଇଟା ଦେଖୁନ୍, ଭାତ୍‌କେ ଛାନି ଦଉଛେଁ। ଆଉ ସାଇଡ଼୍‌ରେ ଯେନ୍ ସାରୁ ଭଜା ଥିଲା, ଦୁଇଥର ତଲକେ ଥିଲି ନା, ଆଉ ଥରେ ଏଇଟା ହେବାର୍ ବାକି ଥିଲା। ତ ଆଉ ଥରେ ଏଇଟା ଭାଜି ଦଉଥିଲି, ଆଉ ଫେର୍ ଭାତ୍ ବି ଛାନି ଦଉଥିଲି। ତାପରେ ସବୁ ହେଇଗଲା ପରେ ମା'ଙ୍କର୍ ଲାଗି ଭୋଗ ବି ବାଢ଼ି ଦେମି। ଆଉ ତାପରେ ଜଲ୍ଦି ସେ ଯାଇକିରି ମା'ଙ୍କର୍ନୁ ଭୋଗ ବି ଲଗେଇଦେମା। ତ ଏଇଟା ଦେଖୁନ୍, ଭାତ, ସାରୁ ଭଜା, ଶାଗ, ଲାଲ୍ ଭାଜି ଶାଗ ଏଇଟା, ଫେର୍ କାକରା, ସାଇଡ଼୍‌ରେ ଅଛେ ପୁରୀ, ତାପରେ ଏଇଟା ଆମ୍ବିଲ, ଆଉ ସାଇଡ଼୍‌ରେ ଫେର୍ ଅଛେ ଏଇଟା କ୍ଷୀରି, ମୁଗ୍ ଦାଲି, ଆଉ ଏଇଟା ପନିର ତରକାରୀ। ଏନ୍ତା ସବୁ ଜିନିଷ୍ ଆମର୍ ବନିଥିଲା। ତାପରେ ଦେଖୁନ୍, ଏଇଟା ମା'ଙ୍କର୍ ଲାଗି ମୁଇଁ ବାଢ଼ିଦେଲି ନ ଭୋଗ ଦୁଇ ଜାଗାରେ ପୁରା। ଏଇଟା ଯାଇକିରି ମା'ଙ୍କୁ ଭୋଗ ବି ଲଗେଇଦେଲି ଏଇଟା। ଆଉ କେତେ ସୁନ୍ଦର ଲାଗୁଛନ୍ ଆମର୍ ମା ଏଇଟା, ପୁରା ଗଞ୍ଜା ଫୁଲ୍ କେତେ ମସ୍ତ ଲାଗୁଛେ ପୁରା ଦେଖବାର୍ ଲାଗି। ତାପରେ ଛୁଆମାନଙ୍କୁ ଖୁଏଇ ଖୁଆ କରି ଶୁଏଇ ଦେଇଥିଲୁ। ଆଉ ଏଟା ଚାରି ଜଣ ଆମେ ବସି ଯାଇଛୁଁ ଖାଇବାର୍ ଲାଗି। ମା ମାମା ତ ଆଗରୁ ସେ ଖାଇ ଦେଇଥିଲେ। ତ ଆମେ ମାନେ ସମସ୍ତେ ଏଇଟା ବସି ଯାଇଛୁଁ ଖାଇବାର୍ ଲାଗି। ସବୁ ଖାନା ବହୁତ ଟେଷ୍ଟି ବନିଥିଲା ପୁରା। ଆଉ ଭୋଗ ଲାଗଲା ଖାନା ଯେନ୍ତା କଲେ ବି ତାର୍ ଟେଷ୍ଟ ଅଲଗା ଏ, ବହୁତ ବଢ଼ିଆ ଲାଗ୍ସି ପୁରା। ଦୁଇ ପାଖି ହେଇଯାଇଥିଲାନ ଆମର୍ ଖାଇବାର୍ ବେଲେ ତକ୍, ବେଲେ ଭୋକ୍ ବି ବହୁତ ଜୋର୍ ଲାଗିଥିଲାନ, ତ ଜଲ୍ଦି ଜଲ୍ଦି ଏଇଟା ଖାଇ ଦଉଛୁଁ ସମସ୍ତେ। ଆଉ ତାପରେ ଖାଇ ସାରିଲା ପରେ କଂସା ବାସନ ସବୁ ମଜାମୁଜି ସାରିକି ଦେଖୁନ୍, ସ୍ଲାବ୍‌କେ ବି ସଫା କରିଦେଇଛେଁ, ଯେନ୍ ଯେନ୍ଟା ଅଗଲେ ଥିଲା ଗୋଟେ ସାଇଡ଼୍‌ରେ ରଖିଦେଇଛେଁ କଂସା ବାସନ ସବୁକେ। ଆଉ ରାତିର ଲାଗି ବନବାର୍ ଥିଲା ଚକିଲ୍, ତ ସେଥିର୍ଲାଗି ଏଇଟା ବିରି ଆଉ ଚାଉଲକେ ବୁତରା ହେଇଛେ, ରାତିରେ ବନାମୁ ଚକିଲ୍। ତ ଠିକ୍ ଅଛେ, ଯଦି ଭିଡ଼ିଓଟା ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଫେର୍ ଦେଖା ହେମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ତ ମୁଇଁ ରହୁଛେଁ, ଟାଟା, bye bye, have a nice day.